ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ସମଲେଇ ମା କୃପାରୁ ଆପଣମାନେ ସଭେ ଠିକ୍ରେ ଥିବେ ବୋଲି ଆଶା କରୁଛେଁ। ଆମେ ବି ସଭେ ଠିକ୍ରେ ଅଛୁଁ, ଭଲ୍ ଅଛୁଁ। ଆଉ କାଲି ଦୀପାବଲି କେନ୍ତା କରି ମନାଲେ ଆପଣମାନେ? ଆମେ ତ କେନ୍ତା କରି ମନାଲୁ, ମୁଇଁ ଆପଣଙ୍କୁ ଭିଡ଼ିଓରେ ଦେଖେଇ ଦେଇଛେଁ। ଆଶା କରୁଛେଁ କାଲିର ଭିଡ଼ିଓଟା ଆପଣମାନଙ୍କୁ ମୋର୍ ଭଲ୍ ଲାଗୁ। ଯଦି ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗୁଛେ, ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ, ଲାଇକ୍ କରବାର୍କେ ନାଇଁ ଭୁଲବେ। ଆଉ ଆଜି ତ ଏଇଟା ଆମେ ଗାଁନୁ ଆସ୍ଲୁ ନ, ଆଉ ସକାଲୁ ଆସ୍ଲୁ। ଆଜି ମୋର୍ ବାବୁର, ମୋର୍ ପ୍ରିୟାଂଶୁର ଟିକେ ଜର୍ ହେଇଗଲା। ସକାଲୁ ମେଡ଼ିସିନ୍ ପତର୍ ନେଇକରି ନାଇଁ ଯାଇଥାଇ, ତ ହେଥିର୍ ଲାଗି ପଲେଇ ଆମୁ। ଆଜି ତ ଆସ୍ବାର୍ ଥିଲା ଆମର୍, ଆରୁ ଆମର୍ ଆଜ୍ଞାକର୍ ବି କାମ୍ ଥିଲା, ବାବୁର୍ ବି କ୍ଲାସ୍ ଷ୍ଟାର୍ଟ ହେଇଯିବା କାଲିଠାନୁ। ବେଲେ ଖାଇ ପିଇ କରି ଆମୁ ବୋଲି ତ ପ୍ଲାନ୍ କରିଥିଲୁ, ବାକି ବାବୁର୍ ଦିହି ଖରାପ୍ ହେଲା ବୋଲିକରି ଇଟା ସକାଲୁ ଆମେ ପଲେଇ ଆସ୍ଲୁ। ତ ସକାଲୁ ହେନ୍ତି ଛୁଆର୍ ଦିହି ଭଲ୍ ନାଇଁ ଥାଇ ବୋଲେ କିଛି ମୁଇଁ ଡିଶ୍ ନାଇଁ ବନେଇନ ଆଜକା। ଆରୁ ଭାବଲି ଇଟା ଆପଣମାନଙ୍କର୍ ସାଙ୍ଗେ ଟିକେ କଥାବାର୍ତ୍ତା ହେଲେ ସନ୍ଧ୍ୟାରେ ହେଇଦେସି। ମୋର୍ କେତେଟା ସ୍ମୃତି ମୁଇଁ ଆପଣମାନଙ୍କର୍ ସାଙ୍ଗେ ଆଜ୍। ଆଉ ମୋର୍ ପ୍ରିୟାଂଶୁକେ ତ ଆଜ୍ କେତନି କେତେ ଜର୍, ଆଉ ମତେ ବି ଟିକେ ଇହାଦେ ବି ଦିହି ଭଲ୍ ନାଇଁ ଲାଗବାର୍, କସକସାଲା ବାଗି ଟିକେ ଲାଗୁଛେ। ଆରୁ ସେ ଛୁଆର୍ ଦିହି ତ ଭଲ୍ ନାଇଁ ଥିଲେ ଜାନିଛନ୍ ଆପଣମାନଙ୍କୁ କାଣା କହେମି, ଆଉ ମା ବାପାର୍ ତ ଦିହି ମନ୍ ଭଲ୍ ନାଇଁ ଥାଏ ଛୁଆ ପଡ଼ି ରହେଲେ। ଆଜ୍ ତ ସେ ଖାନା ପିନା ବି ନାଇଁ କରବାର୍, ଖାଲି ବାନ୍ତି କରୁଛେ କେତନି କେତେ, ଦିହି ତାର୍ ବହୁତ୍ ତତି ଯାଉଛେ। ଏତେ ଉତ୍ପତିଆ ଛୁଆ ମୋର୍, ଆର୍ ଆଜକା କଲେ କଲେ ତାର୍ ଦିହି ଭଲ୍ ନାଇନ ଯେ ଶୁଇଛେ, ଖେଲା ବୁଲା ବି ନାଇଁ କରବାର୍। ତ ଟିକେ ଭଲ୍ ନାଇଁ ଲାଗବାର୍ ତାର୍ ଲାଗି, ହେଥିର୍ ଲାଗି ରନ୍ଧା ବଢ଼ା ବି ଆଜ୍ ହେନ୍ତା ବିଶେଷ କିଛି ନାଇଁ କରି ଯେ ମୁଇଁ ନାଇଁ ଦେଖେଇନ। ତାର୍ ସାଙ୍ଗେ ଟିକେ କଥା ଲାଗିଦେମା ଚାଲୁନ୍, ତାହାକେ ଟିକେ ଭଲ୍ ଲାଗବା। କଥା କଥାରେ ପାସରି ଦେଲିନ ତାହାକେ ଟିଫିନ୍ ଦେବାର୍ ଲାଗି। ଆଜ୍ ତ ଦିନ ଯାକର୍ ସେ ନାଇଁ ଖାଇ କିଛି। ତ ଇହାଦେ ହେଟା କେକ୍ କୁକା ଟିକେ ଆଜ୍ଞା ଆନି ଦେଇଛନ୍ ଯେ ତାହାକେ ଟିକେ ଦେମି ଯାଉଛେଁ ଖାଇବାର୍କେ। ଖାଇବାର୍ଟା ଆନି ଦେସି ମୁଇଁ, ତାପରେ କଥା ଲାଗମା ମୋର୍ ପ୍ରିୟାଂଶୁର୍ ସାଙ୍ଗେ। ବାବୁ, ଜୟ ଜଗନ୍ନାଥ ପ୍ରିୟାଂଶୁ। ଓଲେ ମୋର୍ ଗୋଲୁକେ ଆଜ୍ ଭଲ୍ ନାଇଁ ଲାଗବାର୍ କେ ରେ? ଉଠ ତ ବେଟା, ଉଠ ସୁନା, ଉଠ, ବସ୍, ବସ୍ ବେଟା। ବସ୍, ଟିକେ ଖାଇଦେ ଧନ। ଧର୍, ଖାଇଦେ ଧନ, ଟିକେ ଖାଇଦେ, ଭଲ୍ ଲାଗବା ତତେ। ଧର୍, ଧର୍ ବେଟା। ମେଡ଼ିସିନ୍ ଖାଇବୁ ଧନ, ଖାଇଦେ, ଖାଇଦେ। କାଲି ଦୀପାବଲି କେନ୍ତା ଖେଲଲୁ, କହିଦେ ଟିକେ ସମସ୍ତଙ୍କୁ। କେତେ ଉତ୍ପାତ ହେଲୁ ବେଟା କାଲକା? ଝିରଝିରି କେନ୍ତା କରି କଲୁ? କାଲିର ଉତ୍ପାତ ବାହାରୁଛେ ନା ଇଟା? ବାବୁ, ଖାଇଦେ ଧନ, ଖାଇଦେ, ଟିକେ ଖାଇଦେ ତୋର। ଦେଖିଲେ ଖାଇବା, ତାହାକେ ଜର୍ ତ ବାନ୍ଧଲେ ବିଲକୁଲ ଖାନା ପିନା କିଛି ନାଇଁ କରି। ସକାଲୁ ହେଲାନୁ ଆଜକା କିଛି ନାଇଁ ଖାଇବା। ଆଉ ଇହାଦେ ମ୍ୟାଗି ଖାଇମି ବୋଲି ତାର୍ ବାପା କି ରୋଡୁଥିଲା ଯେ ବାନ୍ତି ହେଇଯାଉଛେ। ବେଲେ ମ୍ୟାଗି ଟିକେ ଆମେ ନାଇଁ ବୋଇଲୁ, ମନା କଲୁ ତାହାକେ। ତ ହେଟା କେକ୍ ଆନି ଦେଇଥିଲେ, କେକ୍ କୁକା ଟିକେ ଦେଇଛେ, ତାପରେ ମେଡ଼ିସିନ୍ ଦେମି ତାହାକେ ଖାଇବାର୍। ଛୁଆ ତ ମୋର୍ ବଢ଼ିଆ ଉତ୍ପତିଆ, ହେଲେ କାଁ କରବେ, ଛୁଆ ଯେତେ ଉତ୍ପାତ ହେଲେ ବି ମା ବୁଆର୍ ଲାଗି ତ ପୁରା ରତ୍ନ ଏ। ଆଉ ତାହାକେ ତ ବଡ଼୍ କାଁ କରବେ, ସମସ୍ତେ ନିଜର୍ ଛୁଆ ତ ସମସ୍ତଙ୍କୁ ଏକା ଭଲ୍ ଲାଗ୍ସି, ଉତ୍ପାତ ହଉ ୟା ସୁତର୍ ହଉ। ଆଉ ଛୁଆମାନେ ଯଦି ଉତ୍ପାତ ନାଇଁ ହେବେ, ତାର୍ ବଡ଼୍ମାନେ ଉତ୍ପାତ ହେବେ କେଁ? ଆଉ କାଣା କି ଛୁଆମାନେ ଯେତେବେଲେ ଉତ୍ପାତ ହଉଥିସନ୍ ତ ହେତେବେଲେ ତ ବିଝା ଲାଗୁଥିସି, ଲେକିନ୍ ସେମାନେ ଯେତେବେଲେ ବଡ଼୍ ହେଇଯିବେ, ଆମେ ତାର୍ ସେ ଉତ୍ପାତ, ତାର୍ ସେ ସ୍ମୃତିକେ ସବୁବେଲେ ସୋର୍ କରି କରି କେନ୍ତା ଲାଗ୍ସି। ମୋର୍ ଛୁଆ ତ ଇହାଦେ ବଡ଼୍ ହେଇଗଲାନ, ବାକି ମୁଇଁ ସବୁବେଲେ ତାର୍ ସେ ଛୋଟ୍ ବେଲର୍ ସ୍ମୃତିକେ, ସେ କେନ୍ତା ଖେଲୁଥିଲା, ବୁଲୁଥିଲା, ହସୁଥିଲା, କେନ୍ତା କରି ଛୋଟ୍ ଛୋଟ୍ କଥାରେ କାନ୍ଦେ, ଖାଇବାର୍କେ ସବୁବେଲେ ସେ ମନା କରସି। ମୋର୍ ଛୁଆ ଟିକେ ଖାଇବାର୍ ଟିକେ ପ୍ରୋବ୍ଲେମ୍, ବେଲେ ସେ ଟିକେ ହେନ୍ତା ଖାନା ପିନା ଟିକେ ନାଇଁ କରେ, ବହୁତ କମ୍ ତାର୍ ଖାନା। ବେଲେ ସେ ଛୋଟ୍ ବେଲୁ ଏକା ଖାଇବାର୍ ତାର୍ ସେଟା ଟିକେ କମ୍, ଏଭେ ଟିକେ ଟିକେ ହେଲାନ। ଏଭେ ଟିକେ ଟିକେ ଭଲସେ ଖାନା ପିନା କରୁଛେ। ଆଉ ସେ ସ୍ମୃତି ମାନେ ସୋର୍ କଲେ ବଢ଼ିଆ ଖରାପ୍ ଲାଗ୍ସି କି ଛୁଆ କାଁ କରି ମୋର୍। ଆଉ ସ୍କୁଲ ଗଲା ପରେ ବି ଟିକେ ଅଲଗା ହେଇଗଲା। ଘରେ ଥିଲା ବେଲକେ ମା, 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 ମା ବୋଲି, ମାନେ ଯେ ସ୍କୁଲ ଗଲେ ଟିକେ ବଢ଼ି ଯାଏସନ୍। ଆଉ ମୋର୍ ଛୁଆ ହେଲା ମୋର୍ ଜୀବନ୍, ସତ୍ କହେବାର୍କେ ଗଲେ। ଆଉ ତାର୍ ଲାଗି ମୁଇଁ ସବୁ ଦୁଃଖ ଭୁଲି ଯାଏସି। ତାହାକେ ଦେଖିଦେଲେ ଯେତେ କଷ୍ଟ ପଡ଼ିଥିଲେ ବି ମୁଇଁ ସେ କଷ୍ଟକେ ପୁରା ଭୁଲି ଯାଏସି। ଆଉ ସତ୍ କହେବାର୍କେ ଗଲେ ମୋର୍ ଛୁଆ ହେଲା ବେଲେ ମୁଇଁ ବହୁତ ଦୁଃଖ ପାଇଛେଁ। କିଏ କେନ୍ତା କାଣା ଯେ, ମୁଇଁ ବହୁତ ପୁରା ମୋର୍ ପ୍ରେଗନେଣ୍ଟ ହେଲା ବେଲୁନୁ ଏକା ଏତ୍କି ଦୁଃଖ ପାଇଛେଁ ଯେ ଛୁଆ ହେବାର୍ ତକ୍। ତ ବଢ଼ା ଦୁଃଖର୍ ଛୁଆ ଏ। ସମସ୍ତଙ୍କର୍ ନିଜର୍ ନିଜର୍ ଛୁଆମାନେ ତ ବହୁତ ଇମ୍ପୋର୍ଟାଣ୍ଟ ଏ। ଗୁଟେ ମା'ର୍ ଲାଗି, ବାପାର୍ ଲାଗି ତ ତାକର୍ ଛୁଆ ନୁ ଆର୍ ବଡ଼୍ କିଛି ନାଇଁ ଥାଏ। ହେଲେ କାଁ କରବେ, ଆଜକାଲି ଦୁନିଆରେ ତ ବହୁତ ଲୋକ୍ ବିହା ହେଇଦେଲା ପରେ ମା ବାପାର୍ ମୁହୁଁ ନାଇଁ ଦେଖବାର୍, ହେଟା ଠିକ୍ ନାଇଁ ସେ। ମା ବାପା, ଶାଶୁ ଶଶୁର୍ ତ ସମସ୍ତେ ସମାନ ଆନ୍। ଆଉ କାରଣ ଯଦି ଆମେ ଆମର୍ ବୟସ୍ ଥିଲା ବେଲକେ ଇହାଦେ ଯଦି ମା ବାପା ଶାଶୁ ଶଶୁର୍କେ ଇଗ୍ନୋର କର୍ମା, ଆମର୍ ବି ତ ଗୁଟେ ଟାଇମ୍ ଆଏବା କି ଆମେ ବି ବୁଢ଼ା ବୁଢ଼ୀ ହେମା। ଇହାଦେ ସିନା ଟାଇମ୍ ଇଟା ଗୁଟେ ଯେ ନାଇଁ ପଚରାଲେ ବି ଚଲି ଯାଇ ହଉଛେ, ବାକି ବୁଢ଼ା ବୁଢ଼ୀ ଟାଇମ୍କେ ତ ଆମକୁ ବି ଆସରା ଦରକାର। ସେମାନଙ୍କୁ ଇହାଦେ ଆସରା ଆମେ ଦରକାର ପଡୁଛୁଁ, ଆମକୁ ବି ଆସରା ଦାହବା। ତ ସେ ଜିନିଷ୍କେ ଭାବିକରି କେତେବେଲେ ବି ମା ବାପାକେ ଇଗ୍ନୋର ନାଇଁ କରବାର୍ କଥା। ମୋର୍ ବି ଗୁଟେ ବଡ଼୍ଟେ ଇଚ୍ଛା ଥିଲା, ବିହା ଆଗରୁ ମୁଇଁ ଭାବିଥିଲି କି ବୁଢ଼ା ବୁଢ଼ୀ ମାନଙ୍କର୍ ଲାଗି ଗୁଟେ ଆଶ୍ରମ ଖୁଲବାର୍ ଲାଗି। ହେଲେ କେତେଟା ପ୍ରୋବ୍ଲେମ୍ ଲାଗି ଇହାଦେ ଟିକେ ନାଇଁ ହେଇପାରବାର୍ ଆମର୍ ଦ୍ୱାରା ସେଟା। ବାକି ମୁଇଁ ବହୁତ ଚେଷ୍ଟା କରମି ଯେ ଇହାଦେ ନାଇଁ ହେଲେ ବି ପଛେ, ବୁଢ଼ା ବୁଢ଼ୀ ମାନଙ୍କର୍ ଲାଗି ଗୁଟେ ଆଶ୍ରମ ଖୁଲମି ମୁଇଁ ବୋଲି ଭାବିଛେଁ। ଆରୁ ତାକର୍ ସେବା, ମତେ ବୁଢ଼ା ବୁଢ଼ୀ ମାନଙ୍କର୍ ସେବା କରବାର୍ ବହୁତ ଇଚ୍ଛା ଲାଗ୍ସି, ବହୁତ। ସେ ନିଜର୍ ହେଇଥାଉନ୍ ପରଥାଉନ୍, ତାକର୍ ସେବା କରବାର୍ ମୋର୍ ବହୁତ ଇଚ୍ଛା। ଭଗବାନ ମତେ ସେ ସୌଭାଗ୍ୟ ଦେବେ କି ନାଇଁ ଯେ ମୁଇଁ ଟିକେ ଭାବି ନାଇଁ ପାରବାର୍। ଯଦି ବି ହେନ୍ତା ମତେ କେନ ମିଲବା କି କିଏ ଆଶ୍ରମ ଖୋଲିଥିବେ କେନ, ଆଉ ବୁଢ଼ା ବୁଢ଼ୀ ମାନଙ୍କର୍ ସେବା କରବାର୍ କେ ମତେ ଯଦି କେନ ମଉକା ମିଲବା ତ ମୁଇଁ କେଭେ ନାଇଁ ଛାଡ଼େ। ଆଉ କାଣା କହେମି, ମୁଇଁ କେତେଟା ସ୍ମୃତି ମୋର୍ କହେମି ବୋଲିକରି ଭାବୁଥିଲି। ମୋର୍ ଛୁଆକେ ନେଇକରି ମୋର୍ ବଢ଼େଟେ ସ୍ମୃତି ଅଛି, ମୁଇଁ ଯେନ୍ଟା ଆଜକା ଆପଣମାନଙ୍କୁ କହେମି। ଆଗରୁ ତ ମୁଇଁ କହିଥିଲି କି ଇଟା ଆମେ ଭଡ଼ା ଘରେ ରହୁଛୁଁ, ତ ଇତାର୍ ଆଗରୁ ଆମେ ଆଉ ଗୁଟେ 7-8 ବରଷଟେ ଆମେ ବଲାଙ୍ଗୀର ଆଏଲା ଦିନୁ ଗୁଟେ ଅଲଗା ପଡ଼ାରେ ରହୁଥିଲୁ। ତ ସେନର୍ ଲାଇଫ୍ ତ ସରିଗଲାନ, ଇଟା ଇଆଡ଼େ ଆଉ ଗୁଟେ ଅଲଗା ପଡ଼ା ଆସିଛୁଁ। ତ ଇନକେ ଆଏବାର୍ ଆମର୍ ମାସେ ଖଣ୍ଡେ ହଉଥିଲା, ପୁରା ମାସେ କମ୍ପ୍ଲିଟ୍ ନାଇଁ ହେଇଥିଲି। ଆରୁ ବାବୁକେ କୋରୋନା ଭିତରେ, ଇଟା କୋରୋନା ଟାଇମ୍ରେ କହୁଛେଁ, ଆଏଜ୍ ଘଟଣା ହେବାର୍ ମିନିମମ୍ 5-6 ମାସ୍ ହେଇଗଲାନ। ତ ଇନକେ ଯେତେବେଲେ ପହେଲା ପହେଲା ଆସ୍ଲୁ ଆମେ, ମାସେ ଖଣ୍ଡେ ହଉଥିଲା, ଆରୁ ଠିକ୍ କୋରୋନା ସିଜନ୍ ବେଲକେ ମୋର୍ ଛୁଆକେ ଜର୍ ଆନ୍ଲା ବହୁତଟେ, ପ୍ରିୟାଂଶୁକେ ଜର୍ ଆନ୍ଲା କେତେଟେ। ତ ସେତେବେଲେ ତ ଷ୍ଟିମ୍ ନଉଥିଲେ ଛୁଆମାନଙ୍କୁ ହଉ କି ବଡ଼ମାନଙ୍କୁ ହଉ, ସେ ଗରମ ପାଏନ୍ର ବାଫ ନଉଥିଲେ। ତ 2 ଦିନ ଖଣ୍ଡେ ତାହାକେ ଜର୍ ଆନିଥିଲାନ, ତ ମୁଇଁ ବି ଟିକେ ଶୁନ୍ଲି ବାଫ ନେବାର୍ କଥା, ଷ୍ଟିମ୍ ନେବାର୍ କଥା ବୋଲିକରି। ତ ଭାତ୍ ବସେଇଥିଲି ଗ୍ୟାସ୍ ଥୁ, ଆରୁ ଗରମ ପାଏନ୍କେ ଟିକେ ଗରମ କରିକରି ଭେପୋକେପ୍ ଦେଇକରି, ମୋର୍ ଛୁଆକେ ଷ୍ଟିମ୍ ନେବାର୍କେ ମୁଇଁ ଦେଇଦେଲି ତାହାକେ। ଆରୁ ମୁଇଁ ଚାଉଲ୍ ଲଗେଇ ଗଲି, ତ ମୋର୍ ଭୁଲ୍ ଥିଲା ଆକ୍ଚୁଆଲି, ଆଉ ପାଏନ୍ ଟିକେ ଉଷୁମ୍ କରବାର୍ କଥା, ମୁଇଁ ବାକି ବହୁତ ଗରମ କରିଦେଇଥିଲି। ତ ପାଏନ୍ ତ ବହୁତ ଗରମ ଥିଲା, ତ ଦେଇଦେଲି ମୋର୍ ଛୁଆକେ ସେଟା। ସେ ବହୁତ ଥର୍ ହେନ୍ତା ଷ୍ଟିମ୍ ନେସି, ଏଟା ପହେଲା ଟାଇମ୍ ନାଇଁ ଥାଇ। ଆଉ ସେ ଷ୍ଟିମ୍ଟା ତାହାକେ ଦେବାର୍କେ ଗରମ ପାଏନ୍ ଷ୍ଟୁଲ୍ ଗୁଟେରେ ଦେଇ ଦେଇଥିଲି, ଆର୍ ଟାୱେଲ୍ ଗୁଟେ ତାର୍ ମୁଡ଼େ ଢାପି ଦେଇଥିଲି। ଆର୍ ସେ ନଉଥାଏ। ଛୁଆ ତ ମୋର୍ ଚଙ୍ଗଚଙ୍ଗିଆଟା, ଉତ୍ପତିଆଟା, ତ ଟିକେ ବାଫ୍ ନେଲା, ତାହାକେ ଭିତରେ ଗୁଟେ କେନ୍ତା ଲାଗିଗଲା ଯେ ଟାୱେଲ୍ଟାକୁ ଘିଚି ଦେଲା। ତ ଘିଚି ଦେଲା ଯେନ୍ତା ସେ ତାର୍ ଗରମ ପାଏନ୍ ତାର୍ ଦିହେ ନିଗିଡ଼ି ହେଇଗଲା। ତ ସେତେବେଲେ ତ ଆମର୍ ଆଜ୍ଞା ଘରେ ନାଇଁ ଥାଇ, ମା ପୁଅ ଆମେ ଏକଲା ଥିଲୁ। ତ ସେ ସିଚୁଏସନ୍ କାଣା କହେମି ଆପଣମାନଙ୍କୁ, ବହୁତ କଷ୍ଟ ପାଏଲା ମୋର୍ ଛୁଆ। ସେଟା ଅଜାଗା ଦେଖେଇ ନାଇଁ ହୁଏ କି ଦେଖି ନାଇଁ ହୁଏ। ସେନ ପୁରା ପଡ଼ିଗଲା, ପୁରା ସେ ଜାଗା ଜଲି କରି ପୁରା ଫୁଟକା ଫୁଟକା ହେଇକରି ପାଣି ଭରି ହେଇକରି ମୋର୍ ଛୁଆ ଆରୁ ନାଇଁ ରହିପାରଲା ଆଜ୍ଞା, ବହୁତ ଛଟକିଲା, ବହୁତଟେ ପୁରା ଛଟକିଲା। ଆଉ ମୋର୍ ତ ମୁଡ଼େ ସାଙ୍ଗେ ସାଙ୍ଗେ ବୁଦ୍ଧି କିଛି ନାଇଁ ଢୁକଲା, ତାହାକେ ଦେଖିକରି ଖାଲି ମୁଇଁ ଭୋ ଭୋ ଛାଡ଼ୋ କାନ୍ଦଲି, ରଡ଼ି ଛାଡ଼ଲି କି କାଣା ହେଇଗଲା ମୋର୍ ଛୁଆକେ ବୋଲି ରଡ଼ଲି ଯେ କେତନି କେତେ। ତ ପାଖର୍ ଘର୍ ଆମର୍ ଥିଲେ, ତଲର୍ ଅନର୍ ଘରେ ବି ଥିଲେ, ସେମାନେ ସମସ୍ତେ ଦୌଡ଼ି ଆଇଲେ। ଆଉ ତାକୁ ବି ଆମର୍ ଆଜ୍ଞାକୁ ବି ଫୋନ୍ ଫୁନା କରି କରି ଆମେ ଡକ୍ଟର ଦେଖେଇ ନେଲୁ। ବାକି ହେତେବେଲେ ଥିଲା ବୋଲିକରି ହସ୍ପିଟାଲରେ ଟିକେ ଲାଇଟଲି ସେଟାକେ ନେଲେ, ଭଲ୍ କରି ଟିକେ ଟ୍ରିଟମେଣ୍ଟ ନାଇଁ କଲେ, ଆର୍ ଇଞ୍ଜେକ୍ସନ୍ ଗୁଟେ ଦେଇକରି, ମଲମଟେ ଦେଇକରି ଆମକୁ ଘରକେ ବଟେଇ ଦେଲେ। ବାକି ଛୁଆକେ ତ ଧରିକରି ଘରକେ ପଲେଇ ଆଇଲୁଁ। ଆମର୍ ସଭେ ଲୋକ୍ ବାକ୍ ଜାନଲେ ଏନ୍ତା, ଘର୍ ପୁରା ଫେପଲ୍ ଛୁଟିଗଲା, ପେକ୍ ଲୋକ୍ ହେଇଗଲେ ଛୁଆକେ ମୋର୍ ଦେଖି ଆଇଲେ। ବାକି ଦେଖି ତ ଆସୁଥିଲେ ହେନ୍ତା କରି ଲୋକ୍, ବାକି ମୋର୍ ଛୁଆର୍ ଦୁଃଖ ମୁଇଁ ସବୁଦିନ, ସେ ଦିନର୍ଟା ମୁଇଁ ପୁରା ବିଲକୁଲ ଭୁଲି ନାଇଁ ପାରବାର୍। ଏତେ କଷ୍ଟ୍, ଏତେ କଷ୍ଟ୍ ମୋର୍ ଛୁଆ ପାଇଲା ଯେ ମୁଇଁ କହି ବି ନାଇଁ ପାରବାର୍ କି କେତେ କଷ୍ଟ୍ ମୋର୍ ଛୁଆ ପାଇଛେ ସେଦିନ। ଆଉ ଦିନ ଯାକର୍ ଛଟକିଲା, ସେ ମେଡିସିନ୍, ସେ ଇଞ୍ଜେକ୍ସନ୍ କିଛି କାମ୍ ନାଇଁ ଦେଲା ତାହାକେ। ତ ମୋର୍ ମା ବାପା, ମୋର୍ ଭାଇ ବୁହେନ୍ ସମସ୍ତେ ଆଇସିଥିଲେ ଦେଖି ତାହାକେ। ହେଲେ ଯେତେ ଲୋକ୍ ଆଇଲେ, ମୋର୍ କାକା ଶ୍ୱଶୁର୍ ମାନେ, ଖୁଡ଼ି ମାନେ, ସମସ୍ତେ ଦେଖିଥିଲେ। ହସ୍ପିଟାଲରେ ତ ଜେନେରାଲ ୱାର୍ଡ଼ରେ ଭରି ଦିଅ ବୋଲିକରି କହେଲେ, ଆରୁ ଘରେ AC ଅଛେ କେଁ ବୋଲିକରି ପଚରାଲେ ଯେ ହଁ ବୋଇଲୁଁ ଯେ ଘରକେ ନେଇଯ ବୋଲିକରି କହେଲେ। ତ ସେନୁ ତ ଧରିକରି ପଲେଇ ଆଇଲୁ। ବାକି ମୋର୍ ଛୁଆ ଆରୁ ଛଟକି ଛାଡ଼ଲା ପୁରା ଦିନ ଯାକର୍। ରାତିର୍ 11-12 ବଜେ ତକ୍ ରଡ଼ିଛେ ଯେ ରଡ଼ିଛେ ଯେ, ସେଥିର୍ଲାଗି ଜଲୁଥାଏ, ପୁଡୁଥାଏ, ପାଏନ୍ ବାହାରୁଥାଏ, ଫୁଟକା ବଢ଼ତେଲ୍ ଯାଉଥାଏ, ପୁରା ଏଡ଼ି ଏଡ଼ି ଫୁଟକାନୁ ଏଡ଼ି ଏଡ଼ି ଫୁଟକା ହେଇଗଲା ତାର୍ ପୁରା ସେ ସବୁ ଜାଗା ଯାକର୍। ତ ଇତାକୁ କିଏ ଗୁଟେ କହେଲା ଆମର୍ ଆଜ୍ଞାକୁ ଯେ ରାଉରକେଲାନେ ପୁଡ଼ାଜଲାରେ ବଢ଼ିଆ ଟ୍ରିଟମେଣ୍ଟ କରସନ୍ ବୋଲି। ତ ଆମେ ସେ ଛୁଆର୍ ଆର୍ ଅବସ୍ଥା ଦେଖିକରି ରହି ନାଇଁ ପାରଲୁ। ଆର୍ ସାଙ୍ଗେ ସାଙ୍ଗେ ଗାଡ଼ି ଗୁଟେ କରି କରି ଆମେ ସିଧା ରାଉରକେଲା ରାତିଟା ରାତି ଧରିକରି ପଲାଲୁ। ଗୁଟେ କଥା ଆଜ୍ଞା, ସଭେ ମନେ ରଖିଥିବେ, ଯେତ୍କି ବଡ଼୍ ପୁଡ଼ା ଜଲା ଯାହା ବି ହଉ ବାବଦରେ ଦେହର ଯେତେ ପାର୍ଟ ବି ପୁଡ଼ି ଯାଇଥାଉ, ସବୁବେଲେ ମନେ ରଖି ରାଉରକେଲା ନେଇକରି ଯିବେ। ରାଉରକେଲାରେ ବହୁତ ବହୁତ ବଢ଼ିଆ ଟ୍ରିଟମେଣ୍ଟ ହଉଛେ ପୁଡ଼ା ଜଲାଥୁ। ଆଉ ମୋର୍ ଛୁଆକେ ସେନ୍କେ ପହୁଞ୍ଚାବାର୍ କେ ବେଲ୍ ଲାଗଲା। ନେଲୁ ଯେନ୍ତା କି ସେନ ସବୁ କାଗଜ ପତର୍ ଲେଖା ପଢ଼ା କରି ଦେଇକରି ଭିତରକେ ଡ୍ରେସିଂ କରବାର୍ ଲାଗି ନେଇଗଲେ। ମୋର୍ ସାହସ୍ ନାଇଁ ପୁରଲା ଯେ ମୁଇଁ ସେ ଡ୍ରେସିଂ ଭିତରକେ ଆର୍ ଯାଇ ନାଇଁ ପାରଲି। ମୋର୍ ମା ଯାଇଥିଲେ ସାଙ୍ଗେ ଯେ ସେ ଗଲେ। ତ ଯେତେବେଲେ ଡ୍ରେସିଂ କରି କରି ଧରି ଆଇଲେ, ମୋର୍ ଛୁଆ ପୁରା ଆରାମ ପାଇଗଲା। ଏତେ ବଡ଼୍ ପୁଡ଼ା ପୁଡ଼ି ଥିଲା, ଏତ୍କି ଫୁଟକା ହେଇଥିଲା ଯେ ଗୁଟେ ଡ୍ରେସିଂରେ ପୁରା ସେ ଆରାମ ପାଇଗଲା, ଆର୍ ରଡ଼ା ରୁଡ଼ି କିଛି ନାଇଁ। ତ ହେଥିର୍ ଲାଗି ଆପଣମାନେ ସୋର୍ କରିଥାଉନ୍, ଯେତେ ବି ପୁଡ଼ା ଜଲା ହଉ, ରାଉରକେଲା ନେବେ, ରାଉରକେଲାରେ ପୁରା ଆରାମ ମିଲି ଯାଉଛେ। ତ ସେନ ଆମେ ରହେଲୁ, 4-5 ଦିନ ଖଣ୍ଡେ ରହେଲୁ, ଆରୁ ଦୁଇ ଥର୍ ତିନ୍ ଥର୍ କରି ଡ୍ରେସିଂ କରିଦେଲେ, ଆଉ 3 ନମ୍ବର ଡ୍ରେସିଂରେ ପୁରା ତାର୍ଟା କ୍ଲିଅର୍ ହେଇଗଲା। ବେଲେ ଜେଡ଼େ ଆକାରୁ ପୁଡ଼ିଥିଲା ଯେ ନାଇଁ କହୁନ୍, ଇନ ହେଇଥିଲେ ତ 2 ମାସ୍ 3 ବେଡ୍ ରେଷ୍ଟ ବୋଲିଥିତେ। ବାକି 5 ଦିନେ ମୋର୍ ଛୁଆ ପୁରା ଭଲ୍ ହେଇଗଲା। ଆରୁ ଆମେ 5 ନମ୍ବର ଦିନ ଡିସଚାର୍ଜ ହେଇକରି ଘରକେ ପଲେଇ ଆଇଲୁ। ତ ଇଟା ମୋର୍ ଜୀବନରେ ସବୁଥିରୁ ବହୁତ ବଡ଼୍ ସ୍ମୃତି। ଭଗବାନ ହେତ୍କି ଦୁଃଖ୍ କାହାକେ ବି ନାଇଁ ଦଉନ୍। ଆରୁ ନିଜକେ ହେଲେ ତ ସହି ହେଇଯାଏସି, ଛୁଆମାନଙ୍କର୍ ଦୁଃଖ୍ ଟିକେ ସହି ନାଇଁ ହୁଏ। କାଣା କହେମି, ଇହାଦେ ବି ସୋର୍ କଲେ ମୋର୍ ଦିହର୍ ବାଲ୍ ପୁରା ଟେଙ୍କରି ଉଠୁଥିସି। ସେ ସିଚୁଏସନ୍, ସେ ଟାଇମ୍ରେ ଯେନ୍ତା ଆମେ ମା ପୁଅ ହେଇଛୁଁ ଲଟକି କରି ପୁରା, ଯେ ପୁରା ନାଇଁ କହୁନ୍ ନ, କେତେ ବଡ଼୍ ସ୍ମୃତିଟେ ଇଟା ମୋର୍ ଜୀବନରେ। ଆର୍ ତ ମତେ ଲାଗୁଛେ ମୋର୍ ଜୀବନରେ ଏଡ଼କି ବଡ଼୍ ଦୁଃଖ ଆର୍ କେଭେ ଭଗବାନ ନାଇଁ ଦଉନ୍ ମତେ ବାଗିର୍। କାଣା କହେମି, ମୋର୍ ଟୁଣୁ ଆର୍ କଥା ନାଇଁ ବାହାରବାର୍ ସେ ଜିନିଷ୍ ସୋର୍ କରି ଦେଇକରି। ସବୁବେଲେ, ସବୁବେଲେ ମା ମାନଙ୍କୁ କହୁଛେ, ନିଜର୍ ଛୁଆକେ କେୟାରରେ ରଖିଥାଉନ୍, ଆଖିଆ ଥାଉନ୍। ଟିକେ ଟିକେରେ ବି ଛୁଆମାନେ କେନ୍ ଆଡ଼େ ପଲେଇ ଯାଇକରି ବହୁତ ବଡ଼ ବଡ଼ ବିପଦ ଘଟି ଯାଉଛେ। ଇଟା ଦୁହି କରୋନାରେ ମୋର୍ ଛୁଆ ଦୁଇଟା ଦୁଃଖ ପାଇଲା। ଥରେ ଫାର୍ଷ୍ଟ କରୋନାରେ ତ ତାର୍ ହାତ୍ ଭାଙ୍ଗି ଯାଇଥିଲା, ଆର୍ 2 ନମ୍ବର କରୋନାରେ ଇଟା ପୁଡ଼ି ହେଲା। ବହୁତ ବଡ଼ ଦୁଃଖରେ ଇଟା ମୋର୍ ଛୁଆ ଦୁଇଥର ଘାଟି ହେଲା। ତ ଆମେ ବି ତାହାକେ ଟିକେ ଦେଖା ଦୁଖି ଜାତକ ପତର କଲୁଁ ଯେ ଜାତକ ବି ଟିକେ ଖରାପ ଅଛେ ବୋଲିକରି କହିଲେ ଯେ ହେନୁ ଆଇଲୁ, ଯେନ୍ତା କି ରୁଦ୍ରାଭିଷେକ ଜଲସେ ତାର୍ ନାଁରେ କଲୁଁ। ଟିକେ ଇହାଦେ ବାଟେ ଅଛେ। ଆଉ ଉତ୍ପାତ ତ ସବୁ ଛୁଆମାନେ ହଉଛନ୍। ଆଉ ଦେଖୁନ୍, ଗୁଟେ ଜିନିଷଟେ ମୁଇଁ ଧରିକରି କାଲି ଗାଁନୁ ଆସିଛେଁ, କାଲି ତ ଦେଖେଇଥିଲି। ଦେଖୁନ୍ କେତେ ମାୟା ଯେ, ଇ ମାୟା ଖାଇକରି ମତେ ବି ଆଏଜ୍ ଟିକେ ଜର୍ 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 ଲାଗୁଛେ। ବାକି କାଁ କରମି, ଲୋଭ୍ ଲାଗଲା ଯେ ମାୟା ଧରିକରି ପଲେଇ ଆଇଲି। ଆଜି ଡର୍ ହେ, ଇହାଦେ ଗୁଠେ ନାଇଁ ଖାଇବାର୍ ତାଲି। ଆସୁନ୍, କିଏ କିଏ ମାୟା ଖାଇବେ ଯେ, କାହା କାହାକେ ମାୟା ପସନ୍ଦ, ମତେ କମେଣ୍ଟ ବକ୍ସରେ ବତାବାର୍‌କେ ନାଇଁ ଭୁଲବେ। ଆଉ ମୋର୍ ଚ୍ୟାନେଲ୍‌କେ ବାଏ ବୋଲ ପ୍ରିୟାଂଶୁ। ବାଏ। ମୁହଁ କାନ୍ ଘିଚି ନେଇଛେ ରେ ମୋର୍ ବାବୁଟା। ତ ଆଜିରର୍ ଭିଡ଼ିଓ କେନ୍ତା ଲାଗଲା, ମତେ କହେବାର୍‌କେ ନାଇଁ ଭୁଲବେ। ଯଦି ଭଲ୍ ଲାଗବା, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ଜୟ ଜଗନ୍ନାଥ।